ହ୍ୟାଲୋ ଏଭ୍ରିୱାନ୍। ବହୁତ ପିଲାମାନେ ପଚରୁଛନ୍ତି କି ଆମର ପିଲାମାନଙ୍କର ଲାଗି କିଛି ଗୁଟେ ଯୋଜନା ସରକାର କରୁଛନ୍ ବୋଲିକିନା, ମା ମାନଙ୍କର ଲାଗି, ଭଉଣୀ ମାନଙ୍କର ଲାଗି ଯେନ୍ତା ସୁଭଦ୍ରା ଯୋଜନା ଲଞ୍ଚ ହେଲା, ସେ ଭଳିଆ ପିଲାମାନେ ଗଦା ହେଇଗଲେ, ବେକାରୀ ପିଲାମାନେ ଗଦା ହେଇଗଲେ, ସେଟା ଗୁଟେ କଥାଟେ ବାହାରି ଯାଉଛି କି ପିଲାମାନଙ୍କର ଲାଗି କିଛି ଗୁଟେ ସରକାର କରବାର କଥା। ତାପରେ ବହୁତ ପିଲା ବି ମତେ ପଚାରୁଛନ୍ ଯେ କି ବେକାରୀ ମାନଙ୍କର ଲାଗି କିଛି ଗୁଟେ ଏନ୍ତା ସ୍କିମ୍ ଅଛେ କେଁ ବୋଲିକିନା। ତ ହସି ମଜାକ ଇ କଥା ମାନେ ହଉଛି ସନ। ତ ହସି ମଜାକ କି ଯାହା ବି ହଉ, ତ ସେନ୍ତା ଜିନିଷଟା କି ପ୍ରକୃତରେ ଆମ ଓଡ଼ିଶାରେ ଅଛି କି ନାଇଁ, ସେ ଜିନିଷଟା ଆମେ ଜାନମା। ତ ସବକନୁ ଏକ ନମ୍ବର କଥା ମୁଇଁ ସାଫ ସାଫ କହିଦଉଛେ ଆଜ୍ଞା। ସବକନୁ ଏକ ନମ୍ବର କଥା ହେଲା, ତାର କୌଣସି ଯୋଜନା ଓଡ଼ିଶା ସରକାର ନାଇଁ କରବା। ଆଉ ଆପଣ ଯଦି ଭିଡିଓ କେ ଦେଖବାର୍ ଲାଗି ଚାହୁଁଛନ୍ ବୋଇଲେ ଦେଖି ପାରନ୍, ଆଉ ନାଇଁ ତ ସ୍କିପ୍ କରିପାରନ୍, ଯେହେତୁ ଓଡ଼ିଶା ସରକାର ଏନ୍ତା କୌଣସି ଯୋଜନା ନାଇଁ ବାହାର କରବା। ବାକି ଅଲଗା ଷ୍ଟେଟ୍ ମାନକୁ ଯୋଜନା ମାନେ ଚାଲିଛେ, ଯେନ୍ଟା କି ବେକାରୀ ମାନଙ୍କର ଲାଗି, ସେ ଯୋଜନା ମାନେ କାଣା କାଣା ଅଛି ସେଟା ମୁଇଁ ବତାମି। ସେଟା ଯଦି ଆପଣ ଇଣ୍ଟରେଷ୍ଟ ଅଛନ୍ ଦେଖବାର୍ ଲାଗି ବୋଇଲେ ଭିଡିଓ ଆଗକେ ଦେଖି ପାରୁନ୍, ଅଯଥା ଆପଣଙ୍କର ଟାଇମ୍ ୱେଷ୍ଟ ନାଇଁ କରୁନ୍। ତ ଏଛିନ୍ ଆମେ ଦେଖମା ଉତ୍ତର ପ୍ରଦେଶ, ହେଲା। ଉତ୍ତର ପ୍ରଦେଶରେ ଏନ୍ତା ଯୋଜନାଟେ ଚାଲୁଛେ, ଯେନ୍ଟା କି ବେରୋଜଗାରୀ ଭତ୍ତା ଯୋଜନା ବୋଲିକିନା, ହେଲା। ତ ଇଠାନେ କାଣା ହେଇଛେ କି ଯୁବକ ଯୁବତୀ ମାନେ ଯେନ୍ ମାନେ ପାଠ ପଢିକିନା ଘରେ ବସିଛନ୍, ସେମାନଙ୍କର ଲାଗି ସରକାର ସହାୟତା ପ୍ରଦାନ କରସନ୍, ଆର୍ଥିକ ସହାୟତା ଦେସନ୍ ସେମାନଙ୍କୁ। ଦେଖୁନ୍, ଯେନ୍ଟା କି ଏହି ଯୋଜନା ସେମାନଙ୍କୁ ସାହାଯ୍ୟ କରେ ଯେଉଁମାନେ ଶିକ୍ଷିତ ଏବଂ ପ୍ରତିଭାବାନ, କିନ୍ତୁ ଆର୍ଥିକ ସଙ୍କଟ ଯୋଗୁଁ ସରକାରୀ ଚାକିରି କିମ୍ବା ଅନ୍ୟାନ୍ୟ ଚାକିରି ପାଇଁ ଆବେଦନ କରିବା ପାଇଁ ଯଥେଷ୍ଟ ଆୟ ସୃଷ୍ଟି କରିପାରନ୍ତି ନାହିଁ। ବୋଇଲେ କାଣା ହେଇଛେ କି ଯେନ୍ ମାନେ ପଢାପଢି କରିଛନ୍, ଘରେ ବସିଛନ୍, ଚାକିରି ବାକିରି ଲାଗି ଯେନ୍ ଫର୍ମ ଗୁଟେ ଆପ୍ଲାଏ କରସନ୍, ସେଥିର୍ ଲାଗି ପଇସା ନାଇନ କି କେନ୍ ଏକ୍ଜାମ ଟେ ଦେଇଯିବେ, ପରୀକ୍ଷାଟେ ଦେଇଯିବେ ବୋଇଲେ ସେଠାନେ ବି ଯେନ୍ତା କଲେ ଗୁଟେ ପଇସା ପତର ଖର୍ଚ୍ଚା ହେସି। ତ ସେ ଜିନିଷଟା ଯେନ୍ ମାନେ କି ନି କରିପାରନ୍, ସେମାନଙ୍କର ଲାଗି ଇଟା ସରକାର ଯୋଜନା ବାହାର କରିଛନ୍। ଇ ଯୋଜନାଥି କାଣା ହେସି କି 1000ରୁ 1500 ଟଙ୍କା ତକ୍ ସରକାର ପଇସା ଦେସନ୍, ହେଲା। ଆଉ କାଣା କାଣା ଦେସନ୍? ଇଠାନେ ନିଜେ ସେ ଅନଲାଇନ କରବାର୍ ଲାଗି, ଯେନ୍ ବି ଜବ୍ ବାହାରୁ, ସେଟା ଅନଲାଇନ କରବାର୍ ଲାଗି ସୁବିଧା ଦେସନ୍ ସରକାର, ହେଲା। ଆଉ ଜବ୍ ତକ୍ ତାମାନେ ଚାକିରି ନି ପାବାର୍ ତକ୍ ସରକାର ଇ ଯୋଜନାର ଲାଭ ଦଉଥିସନ୍। ତାପରେ ଇତାର ଏଲିଜିବିଲିଟି କ୍ରାଇଟେରିଆ କାଣା ଅଛେ ଦେଖୁନ୍। ସବକର୍ ପହଲାନୁ ତ ଏକ ନମ୍ବର ଥି ଜଣେ ୟୁପିର ହେଇଥିବା କଥା, ହେଲା, ଉତ୍ତର ପ୍ରଦେଶର ସେ ସ୍ଥାୟୀ ବାସିନ୍ଦା ହେଇଥିବା କଥା। ତାପରେ ସେ ଅତି କମରେ 10ମ ପାସ୍ କରିଥିବାର କଥା। ତାପରେ 3 ନମ୍ବର ଥି ପ୍ରାର୍ଥୀ ବର୍ତ୍ତମାନ ବେକାର ଥିବା ଆବଶ୍ୟକ, ବୋଲେ ସେ କୌଣସି ଜାଗାରେ କାମ ନାଇଁ କରୁଥିବାର କଥା, ସରକାରୀ କିମ୍ବା ବେସରକାରୀ, ହେଲା, ଘରୋଇ ଠାନେ ବି ସେ କାମ ନାଇଁ କରୁଥିବାର କଥା, ପ୍ରାଇଭେଟ ଜବ୍ କିମ୍ବା ଗଭର୍ଣ୍ଣମେଣ୍ଟ ଜବ୍ କେନ୍ଠାନେ ବି ସେ କାମ ନାଇଁ କରୁଥିବାର କଥା। ତାପରେ ଆଉ କାଣା ହଉଥିବାର କଥା, ତାହାକେ 21ରୁ 35 ବର୍ଷ ହଉଥିବାର କଥା, ହେଲା। ତାପରେ ଆଉ 5 ନମ୍ବର ପଏଣ୍ଟ କାଣା ଆସଲା, ତାର ପରିବାରର କେନ୍ ବି 3 ଲକ୍ଷରୁ ଅଧିକା ବର୍ଷେକେ ନି କମଉଥିବାର କଥା। ତାର ବାପା କିମ୍ବା ମା କି ଯେନ୍ ବି ହଉ ପରିବାରରେ 3 ଲକ୍ଷରୁ ଅଧିକା ନି କମଉଥିବାର କଥା ବର୍ଷେକେ। ତାପରେ ଡକୁମେଣ୍ଟସ କାଣା କାଣା ଲାଗସି, ଚାଲୁନ୍ ଦେଖମା। ଇଠାନେ ଆବାସିକ ପ୍ରମାଣପତ୍ର, ଇନେ ରେସିଡେନ୍ସ ସାର୍ଟିଫିକେଟ ଲାଗସି 1 ନମ୍ବର, 2 ନମ୍ବର ଥି ଆଧାର କାର୍ଡ ଲାଗବା, 3 ନମ୍ବର ଥି ଆୟ ପ୍ରମାଣପତ୍ର, ହେଲା, ଇନକମ ସାର୍ଟିଫିକେଟ ଲାଗବା। ତାପରେ 4 ନମ୍ବର ଥି ଜନ୍ମ ପ୍ରମାଣପତ୍ର, ତାପରେ ଜାତି ପ୍ରମାଣପତ୍ର, ଯଦି ଯୋଗ୍ୟ ସେ କେନ୍ ଜାତିର ସେ ପ୍ରମାଣପତ୍ର ବି ଲାଗବା। ତାପରେ ନୋଟାରୀ ଦ୍ୱାରା ପ୍ରମାଣିତ ଶପଥ ପତ୍ର ଲାଗବା। ତାପରେ ନିଯୁକ୍ତି ଏକ୍ସଚେଞ୍ଜ ପଞ୍ଜୀକରଣ ପ୍ରମାଣପତ୍ର ଲାଗବା, ହେଲା। ତାପରେ ଶିକ୍ଷାଗତ ଯୋଗ୍ୟତାର ପ୍ରମାଣ, ମାର୍କସିଟ, ପ୍ରମାଣପତ୍ର ଇତ୍ୟାଦି। ତାପରେ ନେକ୍ସଟ ଏତ୍କି ତାମାନେ ଡକୁମେଣ୍ଟସ ଲାଗବା। ଏତେ ସବୁ ଡକୁମେଣ୍ଟସ ଦେଇକିନା ଜଣେ ଇ ଯୋଜନାର ଲାଭ ଉଠେଇ ପାରବା। ଏଟା ୟୁପି ସରକାର ଏଟା କରିଛନ୍ ଆଉ ୟୁପି ସରକାର, ୟୁପିରେ ଯେନ୍ତେ ବି ଅଛନ୍ ସେମାନଙ୍କୁ ଏଟା ଲାଭ ଦଉଛନ୍। ତ ଏନ୍ତା କୌଣସି ଯୋଜନା ଆମର ଓଡ଼ିଶା ଥି ନେଇନ ବେକାରୀ ବାଲେକର୍ ଲାଗି। ତ ଏଟା ବାହାର ରାଜ୍ୟ ମାନକୁ ଚାଲୁଛେ, ଆଉ ବି ବହୁତ ରାଜ୍ୟ ଅଛେ ଯେନ୍ଠାନେ ବି ଚାଲୁଛେ, ବାକି ଜହ ପ୍ରଫିଟ ଦଉଛେ ବୋଲେ ୟୁପି ରାଜ୍ୟରେ। ତାପରେ ଇତାର ବାହାରେ ଆଉ ଗୁଟେ ବି ରାଜ୍ୟ ଅଛେ ଯେନ୍ଟା କି ହରିୟାଣା। ଏଟା ଗୁଟେ ହରିୟାଣାର ସ୍କିମ୍ ଏ। ଇ ସ୍କିମ୍ ରେ ବି ସେମ୍ ପୁରା ବେକାରୀ ମାନକୁ ତାମାନେ ପଇସା ଦେସନ୍। ଇଠାନେ ମେଟ୍ରିକ ଯେ ବି 10ମ ପାସ୍ କରିଥିବା ସେମାନଙ୍କର ଲାଗି 1000 ଆଉ ଗ୍ରାଜୁଏସନ ବାଲେକର୍ ଲାଗି 1500 ଟଙ୍କା ସରକାର ଦେସନ୍ ମାସ ମାସ। ତ ଇଟା ଥିଲା ବେକାରୀ ବାଲେକର୍ ଲାଗି ସ୍କିମ୍ ମାନେ। ଆଉ ବି ଷ୍ଟେଟ ମାନେ ଅଛେ ଯେନ୍ଟା କି ଅଲଗା ଅଲଗା ଯୋଜନା ମାନେ ବାହାର କରିଛନ୍। ବାକି ଆମର ଓଡ଼ିଶାରେ ଏନ୍ତା କୌଣସି ଯୋଜନା ନେଇନ। ତ ଏନ୍ତା ବି ବିଚାର ମନେ ନି ଆନୁନ୍ କି ବେକାରୀ ବାଲେକର୍ ଲାଗି କିଛି ସରକାର କରୁଛନ୍ ବୋଲି, ତ ଏନ୍ତା କୌଣସି ଯୋଜନା ନେଇନ ବେକାରୀ ବାଲେକର୍ ଲାଗି। ତ ମେହନତ କରବାର ଅପେକ୍ଷା କିଛି ନେଇନ। ଭଲସେ ପଢ଼ାପଢ଼ି କରୁନ୍, ଜବ୍ କେ ଫୋକସ୍ କରୁନ୍। ତ ଏତ୍କି ଦୂର ତକ୍ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଭିଡିଓ ଯଦି ଆପଣଙ୍କୁ ଭଲ ଲାଗଲା ବୋଲେ ଲାଇକ୍ କରବେ, ଆଉ ସେୟାର ବି କରବେ, ଆଉ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ, ଯଦି ଏନ୍ତା ଭିଡିଓ ମାନେ ଆଗକେ ବି ଜାନବାର୍ ଲାଗି ଚାହୁଁଛନ୍ ବୋଲେ। ଆଉ କେନ୍ ବିଷୟ ଥି ଆପଣଙ୍କୁ ଜାନବାର୍ ଅଛେ ବୋଲେ ବି ସେଟା କମେଣ୍ଟ କରବେ, ସେ ବିଷୟରେ ମୁଇଁ ଆଗକେ ଭିଡିଓ ବନାମି। ବହୁତ ବହୁତ ଧନ୍ୟବାଦ।